ଜେ ମା ସମଲେଇ, ସମକୁ ଜୁହାର। ଆଜିର ସମ୍ବଲପୁରୀ କବିତା, ସରକାରୀ ଚାକିରି। ଚାକିରି କାହାକେ କରବାର୍ ଲାଗି ମନ୍ ନାଇଁ ଲାଗେ। ଚାଷୀ ଘରର୍ ଛୁଆ ହଉ କି ଅମୀର୍ ଘରର୍ ଛୁଆ, ମାଷ୍ଟରର୍ ପୁଅ ହଉ କି କେନ୍ ବିଜନେସମ୍ୟାନର ଛୁଆ, ସମକୁ ଦରକାର ଇ ଚାକିରି। କିନ୍ତୁ ଚାକିରି ଦରକାର ସରକାରୀ। ଟୁକେଲ୍ ଦେଖି ଗଲେ ବି ପିଲା କେଁ ଚାକିରି କରୁଛେ, ସରକାରୀ କି ପ୍ରାଇଭେଟ କମ୍ପାନୀ? ସବୁନୁ ଇ ସରକାରୀ ଚାକିରି, ସବୁ ଦୃଷ୍ଟିରୁ ଦେଖବାର୍‌କେ ଗଲେ ଇ ସରକାରୀ ଚାକିରି ଚାହିଦାଟା ଉପରେ ଅଛେ। ତ ଆଜି ଇ ସରକାରୀ ଚାକିରି ଉପରେ ଆଉ ଗାଁର୍ ପିଲାମାନେ ଯେନ୍ ବାହାରେ ରହୁଛନ୍, ନିଜର ଭବିଷ୍ୟତକେ ଉଜ୍ଜବଲ କରବାର୍ ଲାଗି ତାକର ପରିସ୍ଥିତି କେନ୍ତା ଥିସି, ଆଉ ଗାଁର୍ ଚାରିଆଡ଼େ ତାକର୍ ନାଁରେ କେନ୍ତା ଟପା ଟହରା ଚାଲିଥିସି, ଅମକାର ପିଲା ଟାଉନ ଯାଇକରି ରହୁଛେ, ମଦ ପେନ୍ ପିଉଛେ, କାହାର ସାଙ୍ଗେ ବୁଲୁଛେ। ଯେନ୍ ମାନେ ବାହାରେ ରହୁଛନ୍, ଯେନ୍ ମାନେ ପ୍ରିପାରେସନ୍ କରୁଛନ୍, କମ୍ପିଟିସନ୍ କେନ୍ ଲେଭେଲର ହେଲାନ, ସେମାନେ ହିଁ ବୁଝବେ। ତ ସେ ସବୁକେ ନେଇକିରି ଟିକେ ମିର୍ଚା ମସଲା ଲଗେଇ କରି ଆଜିର କବିତା ବନା ହେଇଛେ ସରକାରୀ ଚାକିରି। ଆଉ ଇଥିର୍ ଲେଖିକା ହଉଛନ୍ ଶ୍ରୁତିରେଖା ସାହୁ। ସରକାରୀ ଚାକିରିଟେ ପାଇମି ବୋଲି, ସରକାରୀ ଚାକିରିଟେ ପାଇମି ବୋଲି ଟାଉନକେ ଗଲା ବାବୁ ବାହାରି, ଟାଉନକେ ଗଲା ବାବୁ ବାହାରି। ମା ବୁଆର ଆଖି ଝୁମରା ନାଇଁ, ମା ବୁଆର ଆଖି ଝୁମରା ନାଇଁ, ମାସ୍ ଉତାରୁ ପଏସା ପଠାବେ କେନ୍ତା କରି, ମାସ୍ ଉତାରୁ ପଏସା ପଠାବେ କେନ୍ତା କରି। ପଏସା ଦିରା କମ୍ ହେବା ବୋଲି, ପଏସା ଦିରା କମ୍ ହେବା ବୋଲି ଖାଏଲା ମେସ୍ କରି, ପଢ଼ମି ପଢ଼ମି ବୋଲି ଖାଏଲା ଦେଲ୍ ଭାତ୍, ମିକ୍ସଚର, ନୁନ୍ ମିର୍ଚା ଧରି, ମିକ୍ସଚର, ନୁନ୍ ମିର୍ଚା ଧରି। 2 ଟଙ୍କିଆ ଚାଉଲ୍ ଦେଇ, 2 ଟଙ୍କିଆ ଚାଉଲ୍ ଦେଇ ହେଇଗଲା ଭୋଟ ବେପାର। ବଛର ଛାଡ଼ି 5 ବଛର ହେଲା, ଚାକିରିର୍ ନାଁ ଗନ୍ଧି ନାଇଁ, ଚାକିରିର୍ ନାଁ ଗନ୍ଧି ନାଇଁ, ସବୁ ପରିଶ୍ରମ ବେକାର, ସବୁ ପରିଶ୍ରମ ବେକାର। ଚାକିରି ବଜାରେ, ଚାକିରି ବଜାରେ ଲାଗି ଅଛନ୍ କେତେ ନେତା ମନ୍ତ୍ରୀ ଆଉ ବିଭିନ୍ନ ବେପାରୀ। ପେ ସ୍କେଲ ଜାନି କରି ଲୁଟୁଛନ୍ ଇନିର୍ ସରକାରୀ ଭିକାରୀ, ଇନିର୍ ସରକାରୀ ଭିକାରୀ। ଅଯୋଗ୍ୟକେ ଯୋଗ୍ୟ କରି ନଉଛନ୍ ରାତାରାତି, ଅଯୋଗ୍ୟକେ ଯୋଗ୍ୟ କରି ନଉଛନ୍ ରାତାରାତି, ବୁନ୍ହୁକୁ ଟିପି ତକ୍ ଯାଇଛନ୍ ପଏସା ତୁ ମାତି, ଯାଇଛନ୍ ପଏସା ତୁ ମାତି। ଲାଗେ ଲସର ଗାଁ ଲୋକେ ମାରୁଛନ୍ ଟପା କେତେ, ଲାଗେ ଲସର ଗାଁ ଲୋକେ ମାରୁଛନ୍ ଟପା କେତେ, ଅମକାର ପୋ ବୁଲୁଛେ, କାଏଁ ଲାଭ ଖର୍ଚା କଲା ଏତେ, କାଏଁ ଲାଭ ଖର୍ଚା କଲା ଏତେ। କମ୍ପାନୀ ଗୁଟେ ଥୁ ବଡ଼ ବାବୁ ହେଇଛେ, କମ୍ପାନୀ ଗୁଟେ ଥୁ ବଡ଼ ବାବୁ ହେଇଛେ, ଲୁକେ କହୁଛନ୍ ଛାଡ଼ ଛାଡ଼ ହେଟା ବେସରକାରୀ, ଛାଡ଼ ଛାଡ଼ ହେଟା ବେସରକାରୀ। କେତେ ବି ଦରମା ପାଏଲେ ମନ୍ ପଏରଛା ନାଇଁ, ନୁହେଁ ବୋଲି ସରକାରୀ, ନୁହେଁ ବୋଲି ସରକାରୀ। ପାଠ୍ ପଢ଼ି ବାବୁର୍ ବାଲ୍ ଗଲା ସବୁ ଝଡ଼ି, ପାଠ୍ ପଢ଼ି ବାବୁର୍ ବାଲ୍ ଗଲା ସବୁ ଝଡ଼ି, ଟୁକଲିର୍ ବୁଆ କହୁଛେ, ସରକାରୀ ଚାକିରିଆ ନାଇଁ ହେଲେ ନାଇଁ ପାରେ ଦୁଆର ବନ୍ ମାଡ଼ି, ନାଇଁ ପାରେ ଦୁଆର ବନ୍ ମାଡ଼ି। ଦୁଃଖ୍ ଉପରେ ନଏଲତା ବିଡ଼ା, ଗର୍ଲଫ୍ରେଣ୍ଡ ହେଇଯାଇଛେ ବିହା। ଦୁଃଖ୍ ଉପରେ ନଏଲତା ବିଡ଼ା, ଗର୍ଲଫ୍ରେଣ୍ଡ ହେଇଯାଇଛେ ବିହା। ତାର୍ ଦୁଃଖ୍ ବୁଝବାର୍ ଲାଗି ମଦ ବୁତଲି ସାହା, ମଦ ବୁତଲି ସାହା। ପ୍ରିଲିମିନାରୀ ସାଙ୍ଗେ ମେନ୍ ପରୀକ୍ଷା କଲା ସେ ପାସ୍, ପ୍ରିଲିମିନାରୀ ସାଙ୍ଗେ ମେନ୍ ପରୀକ୍ଷା କଲା ସେ ପାସ୍। ଇଣ୍ଟରଭ୍ୟୁ ସମିଆରେ ଅଡ଼ିହାନେ ଖଞ୍ଜି କରି ସରିଗଲା ତାର୍ ଆସ୍, ସରିଗଲା ତାର୍ ଆସ୍। ଚାକିରିଆ ଘରେ ଚାକିରି ସିନେ, ଚାଷୀ ଘରେ ନେ ସୁଝେ ରାଶି। ଖେଲ୍ ଖଲା ରାଏତ୍ ଦିନ୍, ଖେଲ୍ ଖଲା ରାଏତ୍ ଦିନ୍ ଲାଗିଥିସି ଆଠକାଲି ବାରମାସି। ନା ସରକାରୀ ଚାକିରି, ନା ପ୍ରାଇଭେଟ ନୌକରି। ଚାଷୀ ହଉ କି ବେପାରୀ, କିହେ ନୁହନ୍ ଇନୁ ବେକାରୀ, କିହେ ନୁହନ୍ ଇନୁ ବେକାରୀ। କମେଇ କୁଟେଇକି ଯେ ନିଜର କୁଟୁମ୍ ସାଙ୍ଗେ ସୁଖେ ଅଛେ, କମେଇ କୁଟେଇକି ଯେ ନିଜର କୁଟୁମ୍ ସାଙ୍ଗେ ସୁଖେ ଅଛେ, ସେଟା ହିଁ ବେଷ୍ଟ ଚାକିରି, ସେଟା ହିଁ ବେଷ୍ଟ ଚାକିରି। ସଭେ ନିଜର ନିଜର କ୍ଷେତ୍ରରେ କରୁଛନ୍ ଗୁଟେ ଗୁଟେ ଚାକିରି, ସଭେ ନିଜର ନିଜର କ୍ଷେତ୍ରରେ କରୁଛନ୍ ଗୁଟେ ଗୁଟେ ଚାକିରି। କିହେ ନୁହେଁ ଇ ଦୁନିଆନୁ ବେକାରୀ, କିହେ ନୁହେଁ ଇ ଦୁନିଆନୁ ବେକାରୀ। ଧନ୍ୟବାଦ।